ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। ହାଇଦ୍ରାବାଦରେ ଟିକେ ବାଲ୍ କାଟବାକେ ଇଚ୍ଛା ଲାଗଲା, ବହୁତ ବଡ଼ ବଡ଼ ହେଇଯାଇଥିଲା ନା। ତାପରେ ରମଜାନ ଅଛେ ତ ପ୍ରିପାରେସନ୍, ରମଜାନ ଆଗରୁ ଟିକେ ବାଲ୍ ଫାଲ୍ କଟିଂ କରିଦେଇ କରି ଭାବୁଛୁ ବୋଇଲେ। ଦେଖୁନ୍ ବାଲ୍, ମୁଇଁ ଅରବାନ କ୍ଲବ୍କେ ଫୋନ୍ କରିକରି ଗୋଟେ କଟିଂ ବାଲାକେ ଡକେଇଲି, ଆମର୍ ଭାଷାରେ ଯେନ୍ ଭଣ୍ଡାରୀ କହେସନ୍ ହୋ, ଭଣ୍ଡାରୀ ଡକେଇ କରି ଇଟା କାଟୁଛେ ମୋର୍ ବାଲ୍ ଘରେ। ଆଉ ବାଲ୍ କଟିଂ ଚାଲିଛେ। ତାର୍ ପରେ ଦାଢ଼ି, ଇଟା ଦାଢ଼ିରେ ସାବୁନ୍ ଫାବୁନ୍ ମଗେଇଛେ, ମସ୍ତ ମସ୍ତ ସାବୁନ୍ ଫାବୁନ୍ ଲଗେଇ କରି ଟିକେ ଦାଢ଼ି କଟା ଚାଲିଛେ। ଦେଖୁନ୍, ଅସ୍ତୁରା ଲଗେଇ କରି ଦାଢ଼ି କାଟଲା, କେନ୍ତା ଅଛେ ଟିକେ ମୁଇଁ ଆଇନାରେ ଦେଖିଥିଲି। ତାପରେ ଏଟା ଦାଢ଼ି କାଟୁଛେ, ତାପରେ ଏଟା କଲର୍, ଏଟା ହିରୋ ହେବାର୍ ଷ୍ଟାଇଲ୍ ଆସିଗଲା। ଏପରେ ମୁଇଁ ଏହାର୍ ପରେ ପରେ ଗୋଟେ ଫଟୋ ଦେଖେଇବି, ବାଲ୍ କାଟଲା ପରେ କେନ୍ତା ଦିଶୁଛେ, କାଣା ଦିଶୁଛେ, ଆପଣମାନେ ଟିକେ କମେଣ୍ଟରେ କହେବେ। ଦେଖୁନ୍, ଫଟୋରେ ପଛଆଡ଼ଟା ଦେଖେଇଛେ ଆଉ ଆଗଆଡ଼ଟା, ଟିକେ କମେଣ୍ଟରେ ଲେଖବେ କେନ୍ତା ଲାଗୁଛେ।